ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ନଟୁର କାହ୍ନା ଗୋ, ଜଜ ଖୋଜୁଥିବେ ତମର ଘରେ। ସଖା, ସଜନୀ କାଣା କଲେ? ଏତେ ବେଲ ହେଲା ନାଇଁ ଆସଲେ। ତୁମେ ସାଙ୍ଗେ ଯାଇଥିଲ କି ନାଇଁ ଯାଇ? ଏ ବା ସଜନୀକେ। ହଁ। ଭିତରେ ଦେଲେ। ହଁ। ଆଉ ମତେ ବାହାରେ ଦେଲେ। ସତ? ତୋର ମାଇଁ ଘରେ ଏନ୍ତା ବଢ଼ିଆ ଚଟନି। ଭଲ ବ୍ୟବହାର ଦେଖାଲେ ତ? ପୁରା ପୁରି ନୋ ପ୍ରୋବ୍ଲେମ। ମୋର ମାଇଁ ଘରେ ବି ହେନ୍ତାଟା ନାଇଁ ସେ। ନୋ ପ୍ରୋବ୍ଲେମ। ହଁ। ଏ ନାସ୍ତା ଦେବନି ହୋଟେଲ ଖୁଆଲେ। ହୋଟେଲରୁ ଆଣିଥିଲି। ନାସ୍ତା ଦେବନି ହୋଟେଲ ଖୁଆଲେ। ହଁ। ଆର୍ ସେଟା ଆଣିଥିଲେ ବେଟା। ସେଟା। କୁକୁରା ଆଣିଥିଲେ ପାଞ୍ଚ ବୋତଲ, ମଦ 3 କେଜି। ଏଟା ପାଞ୍ଚ ବୋତଲ ନାଇଁ, କୁକୁରା ପାଞ୍ଚ ପଟ ବଲ। ଓ, ହେନ୍ତା। ଯେ ଶୁନ ତ, ସଜନୀ କେନ୍ତା ନାଇଁ ଆସବା? ଏବା ଜହ ଜହ ଦେଇଛନ୍, ଜହ ଖାଇଛନ୍। ବୋଇଲେ ଅଧା ଦୂର ଯିମା। ଚାଲ। ଚାଲ, ଜଲଦି ଯିମା, ଚାଲ। ଦୂତୀ! ଗୋ ଦୂତୀ! କାଁ ହେଲା ହୋ? ଏଟା କିଏ ଗୋ? ଇଟା ସଜନୀ ଏ ସଖା। ଇ ବରଢୋଲର କମିଟି ବାଲା ତାଙ୍କର ଶିଷ୍ଟାଚାର ନାଇଁ ନ। କେନ୍ତା? ଇ ମହିଆ କାଁ ଖୁଲେ ଡେଡ ବଡି ପକଉଛନ୍ ଭାଇ ମାନେ। ହୋ, ଦେଖ ପହଲା। ପହଲା ଟିକେ ଦେଖ ତ। ଯେନା ଗୋ ବାବା, ମୁଇଁ ମାର ବୋଲି ମାର ଖାଉଛେ କେ ବାବୁ ଗୋ। ମୁଇଁ ମାର ବୋଲି ମାର ଖାଇଛେ କେ ବାବୁ ଗୋ। ଦା କଟା କଟା ପଣ୍ଡକି କଟା ବାବୁ ଗୋ। ଆରେ କଥା ବୁବା ଗଲେ କାଡ଼ା ବସି ଆମର ମାଇଁ ଘରେ କାଁ ବୋଇଲେ କଥା। ସେ ରାଧା ପିଟିଛେ ଯେ ଭାଙ୍ଗିଛେ ଅଁଟା କେ ବାବୁ ଗୋ। କାଁ ବୋଇଲେ, କାଣା ହେଲା? ତୁମର କଥା ମାନି ଗଲି ରାଧାର ପୁର, ଆହେ ପ୍ରଭୁ ଶ୍ୟାମ ନାଗର। ତୁମର କଥା ମାନି ଗଲି ରାଧାର ପୁର, ଆହେ ପ୍ରଭୁ ଶ୍ୟାମ ନାଗର, ଆହେ ପ୍ରଭୁ ଶ୍ୟାମ ନାଗର। କେତେ ଦେଲା ଗାଲି ସେନ ବଛଏଲ, କେତେ ଦେଲା ଗାଲି ସେନ ବଛଏଲ, ପିଠା ମୋର କଲା ବାରୁ ବାର, ଆହେ ପ୍ରଭୁ ଶ୍ୟାମ ନାଗର। ତୁମର କଥା ମାନି ଗଲି ରାଧାର ପୁର, ଆହେ ପ୍ରଭୁ ଶ୍ୟାମ ନାଗର। ହେଇଛେ ଧୁତି ସଜନୀ। ମୁଇଁ କେତେ କରି ବୁଝେଇକରି କହେଲି ଗୋ। ହଁ, ହଁ। ନାଇଁ ବୋଇଲେ ତମର ମାଇ ଘରେ ପରେ ମେଲା କରିଛନ୍। ମେଲା କରିଛନ୍? ମେଲା କରିଛନ୍। ମେଲା କରିଛନ୍। କାଁ ମେଲା ଯେ ମୁଇଁ ଜାନିନି ବୁଆ। ତମର ମାଇ କାଁ ବୋଇଲେ ଜାନିଛ? ମୋର୍ ଭଞ୍ଜାକେ କହିଦେବ ଯେ ଆସବେ, ଦିନ ନାଇଁ ଥିବା କି ରାଏତ୍ ନାଇଁ ଥିବା କି ଜନମ୍ ନାଇଁ ଥିବା କି ମରଣ୍ ନାଇଁ ଥିବା ବୋଇଲେ। ଯେ ପରେ ତମେ ସେନକେ ଯିବ। ଠିକ୍ ଅଛି। ହେନ୍ତା ହେଲେ ଯ ସିନା ବାବୁ। ଏ ଦୂତୀ ଚଲି ଗଲେ ନିଜ ବାସ। ଶ୍ରୀକୃଷ୍ଣ ଚଲିଲେ ରେ ରାଧା ପାସ, ଶ୍ରୀକୃଷ୍ଣ ଚଲିଲେ ରେ ରାଧା ପାସ। ସଖା, ବୋଇଲେ ନିଜେ ଯିବାକେ ପଡ଼ବା। ଉଠେଇ ବସି ପଡ଼ିଛନ୍ ଡାଇରେକ୍ଟ। ଡାଇରେକ୍ଟ ଉଠାମା। ହଁ। ଓହୋ, ଦୂତିକା ମୁଖରୁ ଶୁଣି ଅଚ୍ୟୁତ, ହେ ମଦନ ଜଳରେ ତନୁ ଆରତ। ପଲଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନାପୁର କଲେ ଗମନ, ରାଧା ଶୟନ ମନ୍ଦିର। ଆର ଦ୍ୱାରେ ପ୍ରବେଶ ହୋଇ ଋଷିକେଶ ନାରାୟଣ ନାରାୟଣ। ହରେ କବାଟରେ ଦେଲେ କର ନାରାୟଣ। ରାଧା ମାଇ, ଆଗୋ ରାଧା ମାଇ। ଏ ବସି ପଡ଼ିଛନ୍। ଉଠ ଗୋ। ମୁଇଁ ତୁମର ଘନକାଲିଆ, ଫୁଲମାଲିଆ, ମଜୁର ଚିଲିଆ, କୃଷ୍ଣ ଡାକୁଛେ, ଉଠ। ସଖା, ସେମାନେ ଗୁଟେ କଥା କହି ପଠେଇଛନ୍। ହଁ, ହଁ। ଦିନ ନାଇଁ ଥିବା, ରାତ ନାଇଁ ଥିବା, ଚନ୍ଦ୍ର ନାଇଁ ଥିବା, ସୂର୍ଯ୍ୟ ନାଇଁ ଥିବା, ଏନ୍ତା ସମୟରେ ପିଲା ଆସବେ ବୋଲିଛନ୍। ହଁ। ଆଗୋ ଜୀବ ପରମର କଥା ଏହି, ଏ ଜୀବ ପରମର କଥା ଏହି, ଶୁଣ ଚାନ୍ଦ ମୁହିଁ ଗୋ, ଚାନ୍ଦ ମୁହିଁ। ହେ ଜୀବ ପରମର କଥା ଏହି, ଜୀବ ପରମର କଥା ଏହି, ଶୁଣ ଚାନ୍ଦ ମୁହିଁ ଗୋ, ଚାନ୍ଦ ମୁହିଁ। ସଖା ହୋ, ଏଇଟା ହଉଛେ ଜୀବ ପରମର କଥା। ଆରେ ଜୀବ ଯେ ହେଲେ କମଳା, ପରମଟି ଚକା ଡୋଲା ଗୋ, ପରମଟି ଚକା ଡୋଲା। ଜୀବ ଯେ ହେଲେ କମଳା, ପରମଟି ଚକା ଡୋଲା ଗୋ, ପରମଟି ଚକା ଡୋଲା। ଚନ୍ଦ୍ର ସୂର୍ଯ୍ୟ ବେନି ନେତ୍ର କହି, ଚନ୍ଦ୍ର ସୂର୍ଯ୍ୟ ବେନି ନେତ୍ର କହି, ଉଠ ରାଧା ମାଇ ଗୋ, ରାଧା ମାଇ। ଜୀବ ଯେ ହେଲେ କମଳା, କମଳା ହେଲେ ଲକ୍ଷ୍ମୀ ଠାକୁରାଣୀ। ପରମ ହେଲେ ଯେ ଚକାଡୋଲା, ଚକାଡୋଲା ଯେ ହେଲେ ଶ୍ରୀକୃଷ୍ଣ ଭଗବାନ ବାବୁ। ଚନ୍ଦ୍ର ସୂର୍ଯ୍ୟ ହେଲେ ଆମର ଦୁଇ ନୟନ ବାବୁ। ହଁ, ହଁ। ଆଗୋ ସପ୍ତ ସାଗର ଶୁଖିଲା, ପବନ ନିରୁଦ୍ଧ ହେଲା ଗୋ, ପବନ ନିରୁଦ୍ଧ ହେଲା। ଏ ହେ! ସପ୍ତ ସାଗର ଶୁଖିଲା, ପବନ ନିରୁଦ୍ଧ ହେଲା ମାଇ, ପବନ ନିରୁଦ୍ଧ ହେଲା। ପାଦକୁ ଯେ ମହୀଧର କହି, ହେ ପାଦକୁ ଯେ ମହୀଧର କହି, ଶୁଣ ଚାନ୍ଦ ମୁହିଁ ଗୋ, ଚାନ୍ଦ ମୁହିଁ। ରାଧାକୃଷ୍ଣ ହୋଇଲେ ଭେଟ, ପ୍ରାଣ ଛାଡ଼ି ଯିବା ବୈକୁଣ୍ଠ ଗୋ, ଆପେ ଖୋଲି ଯିବା କବାଟ। ଆଚ୍ଛା ରେ ଘର ନୁମୁ। ଆରେ ସେ ସମୟ ଏହି ସବୁ ନାହିଁ। ଆଚ୍ଛା। ସେ ସମୟ ଏହି ସବୁ ନାହିଁ। ଶୁଣ ଚାନ୍ଦମୁଖୀ ଗୋ, ଚାନ୍ଦମୁହିଁ। ହୋଇକି ରାଧେ ରାଧେ ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋ ରେ, କିଏ ସେ ଡାକୁଛ ମୋର ନାମ ଧରି ଗୋ, ମୋର ନାମ ଧରି? କାମ ଆତୁରେ ଡାକୁଛି ମାଇ ଗୋ, ମୁଁ କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ଆଗୋ କୁଞ୍ଜ ବିହାରୀ ଯା ଯୁଗ ସରି, କାହିଁ ଆସିବେ ମୋହର ପୁରୀ, କାହିଁ ଆସିବେ ମୋହର ପୁରୀ? ନା, ନା, ରାଧେ ଗୋ ମୋର ନାମ ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ। ଆଚ୍ଛା। ଘନ ଶ୍ୟାମ ଯା ଆକାଶ ଚିହ୍ନ ଯା ଘୁଚି ଯା ତୁ ସ୍ୱର୍ଗ ଭୁବନରେ, ସ୍ୱର୍ଗ ଭୁବନରେ, ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ ମୋର ଶିଖର ଶଶୀ ମକଳା ଭ୍ରମର ବର, ତୋ ପୁଷ୍ପ ଚୁମ୍ବିବାକୁ ଆସିଅଛି ତୋ ପୁର ଗୋ, ଆସିଅଛି ତୋ ପୁର। ଆରେ ଯା, ଯା, ବାରିଖିଆ କଳା ଭ୍ରମର, ଯା ଘୁଚି ଯା ତୁ ପଦ୍ମ ବନରେ, ପଦ୍ମ ବନରେ, ପଦ୍ମ ବନରେ, ପଦ୍ମ ବନରେ। क्या बात! ସଖା, ମାଇ ଘରେ ପଦ୍ମ ବନକେ ଯାଅ ବୋଲଛନ୍ ଯେ ଆମେ କେନ୍ ପଦ୍ମ ବନକେ ଇହାଦେ ଯିମା? ଇ ସକାଳ ପୁଆକେ। ସକାଳ ପାଇଗଲା ନା, ଆମେ ପଦ୍ମ ବନକେ ଆର୍ ନିଜେ ଇନେ ଫୁଲ ଫୁଟିଛେ ବୋଲେ। ହଁ। ତୁମର ହେ ଗୁଟା ଫୁଲକେ ଯେ ଚୁମିକରି ଅଛେ ବୋଲେ। ଛାକ୍। ଯେନା ଗୋ ମାମୁଁ। ଓ! ଦେଖ ତ ପିଲା, ଏତ୍କି ରାତି କିଏ ଗୁଟେ ଆସିକରି ଯେ ଆର୍ କିଏ ହେବା? ଧରି କରି ଡାକୁଛନ୍। ଆର୍ କିଏ ହେବା ସେ କ୍ରିକେଟ ଖେଲୁ? ନିଶା ରାତିର୍ ବେଲା ଚେତିଛେ କେନା, ନିଶା ରାତିର୍ ବେଲା ଚେତିଛେ କେନା, କିଏ ଡାକେ ନାଁ ଧରି ମୋର ରେ ଚୋର, ପଲା ତୋର ଘର। ଏ ମନେ ନାଇଁ କାଟି କେବେ ଭାର ରେ ମୋର, ପଲା ତୋର ଘର। ନିଶା ରାତିର୍ ବେଲା ଚେତିଛେ କେନା, ନିଶା ରାତିର୍ ବେଲା ଚେତିଛେ କେନା, କିଏ ଡାକେ ନାଁ ଧରି ମୋର ରେ ଚୋର, ପଲା ତୋର ଘର। ଏ ଚୋରର କଥା ଶୁନି ଲାଗେ ଡର ରେ ଚୋର, ପଲା ତୋର ଘର। ଚୋରର କଥା ଶୁନି ଲାଗେ ଡର ରେ ଚୋର, ପଲା ତୋର ଘର। ଛାତି ଥରୁଛେ ମୋର ଥର ଥର ରେ ଚୋର, ଲାଗୁଛେ ଡର। ଚୋରର କଥା ଶୁନି ଲାଗେ ଡର ରେ ଚୋର, ପଲା ତୋର ଘର। ମାମୁଁ ଗୋ, ଆଗୋ ରାଧିକା ପଲଙ୍କ ଉପରେ ଥିନେ ଶୋଇ, ନଣନ୍ଦ ଭାଉଜ ଏକାନ୍ତ ହୋଇ ମାଇ ମାଇ ଡାକ କନରେ ଶୁଣି ଚମକି ପଡ଼ିଲେ ଭାଲୁ ଦୁହ୍ନଣୀ ଯେ ପଲଙ୍କ ତେଜି ଉଠିଲେ। ହଁ, ହଁ। ଆରେ ଉଠରେ ନଣନ୍ଦ, କେତେ ଯାଉ ନିଦ। ଏ ନଣନ୍ଦ ଲୋ, ଏ ଚୁର ଆସିଛେ ରେ, ଆସିଛେ, ଆସିଛେ। ଏ ନାଲୋ ନନୀ, ଉଠ ଲୋ, ଘର ବୁଡ଼ି 8:05 ହେଲାନ। ହଏ, ହଏ, ଜଲଦି, ଜଲଦି। ଏ ମା, ଉଠ, ଶୁଇ ପଡ଼, କାଁ ପଡ଼ିଛ, ପିଲା ହେଲାନ। ଯେ ମାମୁଁ ଗୋ, ପିଲା, ତମେ ତ ଆଏବାରଟା ଆଏଲ। ତୁମର ନାଁ ଆର୍ ଗାଁ କହ। ସଖା, ସକାଲ ବି ପାଇଗଲାନ, ନାଁ ଗାଁ ପଚରାଉଛନ୍, କହିଦିଅ। ପିଲା ନାଁ ହଉଛେ କିରିନାଥ, ମୋ ନାଁ ହଉଛେ ଅନାଟନ ଖଚଲ ଖାଁ। ଇଟା ନେଇ ଚଲେ ମାମୁଁ। ଗାଁ ନାଁ କହ। ପିଲା ନାଁ ହଉଛେ ଛେଲବାହାଲ, ମୋର୍ ଗାଁ ହଉଛେ ପାଇମାଲ ପାଖେ ଟେମରି, ନରସିଂହନାଥ ପାଖେ। ଇନରଟା କହ, ଅରିଜିନାଲଟା। ପିଲା ନାଁ ହଉଛେ କୃଷ୍ଣଚନ୍ଦ୍ର, ମୋର୍ ନାଁ ହଉଛେ କୁକୁର କିନ୍ଦ୍ର, ତୁମର ଘରେ ରେ ମୋ ଦିନା 15। ପଲାରେ ଗାଡ଼ ସମେଲା ଖାଉ। ଯେ ନାରେ ବହୁ। କାଁ ହେଲା ଲୋ? ଏ, ଇଟା ପରେ କୃଷ୍ଣଚନ୍ଦ୍ର ଆସିଛନ୍। କିଏ ଆସିଛନ୍? କୃଷ୍ଣଚନ୍ଦ୍ର ଲୋ। କୁକୁର ଚନ୍ଦ୍ର? ଏ, ସେ ବାବୁ ଏ। ସେ ବାବୁ ଆସିଛନ୍? ହଁ। ଯେ କାହିଁ ଆଇଛନ୍ ଯେ ନି ପଚରାଲ? ସତେ ନାଇଁ କହେବାର୍ ତମକୁ? ଏ କାହେଲା ଆସିଛ ପିଲା? ଏତ୍କି ରାତିର୍ ବେଲେ ଗୋ, ଏତ୍କି ରାତିର୍ ବେଲେ। ଯଦି କବାର୍ ଅଛେ ରଜ, ଆଏବ ସଖାଲେ ଗୋ, ଆଏବ ସଖାଲେ। ଏ ମୁଇଁ ବୁଝାଇ କହୁଛେଁ ଲାଡ଼େ ଗେଲେ ଗୋ କନା କନେଇ, ସୁନା ଗୋ, ନନ୍ଦର କାହ୍ନା ଗୋ, ଜଜ ଖୁଜୁଥିବେ ତମର ଘରେ। ମତେ ମେଲା ଢେଲା ଛାଡ଼ି ଦେଇଛ। କାଁ ବୋଇଲ? ମେଲା ଢେଲା ଛାଡ଼ି ଦେଇଛନ୍ ମତେ। ମୁଇଁ ଯାରଟା ଖାଇଲେ ଗଲା, ଯାର ପାରେ ବାହାରକେ ବସି। ସେ କାହେଲା ଆସିଛ ଏତ୍କି ଗୋ, ଏତ୍କି ରାତି ବେଲେ? ଯଦି କବାର୍ ଅଛେ ଜଜ, ଆଏବ ସଖାଲେ ଗୋ, ଆଏବ ସଖାଲେ। ଏ ମୁଇଁ ବୁଝାଇ କହୁଛେଁ ଲାଡ଼େ ଗେଲେ ଗୋ କନା କନେଇ, ସୁନା ଗୋ, ନନ୍ଦର କାହ୍ନା ଗୋ, ଜଜ ଖୁଜୁଥିବେ ତମର ଘରେ। ସୁନା ଗୋ, ନନ୍ଦର କାହ୍ନା। ପିଲା, ତୁମେ ସତ୍ ସତ୍ କରି କହ ନ। ଆମେ ମାମୁଁ ଘରକେ ଆଇଛୁ। ପୁରା ନିଜର ଜନମ କଲା ମାମୁଁ। ହଁ, ହଁ। ବେଲେ ଏମାନେ କୃଷ୍ଣଚନ୍ଦ୍ର ଆଇଛେ ବୋଲୁଛନ୍? ହଏ, ହଏ। ସତେ? ନାଇଁଲେ ତୁମକୁ ଆମେ ଅଲଗା କାଣା ବୋଲୁଛୁ? ରାଧିକା ବୋଇଲେ କେ ରେ ତୁଇ, କଳା କୃଷ୍ଣ ବୋଲି କହୁ କିମ୍ପାଇ? ବାତ୍ସଲ୍ୟ ଜନନୀ ଯଶୋଦା କୁଲେ କୃଷ୍ଣ ଶୋଇଥିବେ ମୌନ ଭୁଲେ ଗୋ, ରାତ୍ରରେ ଆସିବେ କାହିଁ? ଆଗୋ ସେ ନନ୍ଦ ନନ୍ଦନ ତ ବିଶନ୍ତି ବନ, ଆଗୋ ସେ ନନ୍ଦ ନନ୍ଦନ ତ ବିଶନ୍ତି ବନ, ଏ ମୋହନ ଗୋ। ଆର୍ ମୋର ଆଗେ ଦେବ ବୁଝାଇ। ସଖା। ଇଟା ଯଦି କହେବ, ଆମେ ତୁମେ କୃଷ୍ଣଚନ୍ଦ୍ର ଆଇଛ ବୋଲି ବିଶ୍ୱାସ କରମୁ। ଇଟା ଯଦି କହେବ, ହଁ, ହଁ। ଆମର ଭଞ୍ଜା ବଲମୁ। ହଁ। ଆର୍ ଗୁରସ୍ ଚା କପେ କପେ ଦେମୁ। ତେ ଭିତରେ ପେଲାବ ତ। ଇ ଗାର୍ ସା ମଲମଲେଇ ଯାଉଛେ। କେନ୍ତା ଗୋ? ଆମର ନନୀ ନ ତୁମେ ଯାହା କରୁଛ ତ କରୁଛ, ମନ୍ ବି ଦୌଡ଼ି ଆଉଛ। ତ ଇଜତ ମହତ ବଲବାର ଜିନିଷଟି ଅଛେ କି ନି ଗୋ? ଇଟା କହେବ ବୋଲେ। ସେ ବଜାରର ବାଇଗଣ ପାତଲ ଘଣ୍ଟା ମୁଡ଼ାଲା ଲେଖେନ୍ ହଉଛ ଯେ ଏସକେଡ଼ା। ଏମାନେ ଭୁକେ ହେଲେ ନ, ଇଟା କହେବ ବୋଲେ, ତମକୁ ସିଙ୍ଗଡ଼ା ଦେମୁ ଯେ ଡିଙ୍ଗଡ଼ା ହେଇ କରିଥିବ। ସଖା, ମାଇ ଘରେ ବୋଲଛନ୍, ତୁମର ଯଦି ବିଂଶତି ବର୍ଣ୍ଣ କହିଦେବ, ଆମେ ଘରକେ ନେମୁ ବୋଲଛନ୍। ଯେ ସତେ ଘରକେ ନେବ ତ? କବାଟ ଖୋଲବ ତ? ଫେର ଗୁଟେ କାମ, ତୁମର କାମ। ପହଲା ଟିକେଟ କାଟ, ଭିତରକେ ଆବ। ଥରେ ଗାଡ଼ ସମେଲା ଖାଉ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ବୁଝାଇ ଦେଉଛି ବିଂଶତି ବର୍ଣ୍ଣ। ଆଗୋ ମତ୍ସ୍ୟ କଚ୍ଛ ବରାହ ନରସିଂହ। ନାଇଲେ ନନୀ, ଗନୁଥଲ ଗୁଟ ଗୁଟ କରି ହଉଛେ କି ନି ଦେଖମା, ନାଇଲେ କେନ୍ତା କରି ବିଶ୍ୱାସ କରମା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ମୁଇଁ ବୁଝାଇ ଦେଉଛି ବିଂଶତି ବର୍ଣ୍ଣ। ମତ୍ସ୍ୟ, କଚ୍ଛ, ବରାହ, ନରସିଂହ, ବାମନ, ପରଶୁରାମ, ରାମ, ବଳରାମ, ହେଲି ବୌଦ୍ଧ ଅବତାର। ଆଗୋ ଦଶମେ ଗୌରାଙ୍ଗ ଭକ୍ତ ସଙ୍ଗେ ସଙ୍ଗ। ତମେ ନାମ କରିଲି ପ୍ରଚାର ରାଧା ମାଇ ଗୋ, ଏ ଦଶ ବର୍ଣ୍ଣ ମୋହର। ଆଗୋ ଏକାଦଶ ଶଙ୍ଖ ଚକ୍ର ଧଇଲି, ଦ୍ୱାଦଶେ ରାଧା ଲାଗି ସନ୍ନ୍ୟାସୀ ହେଲି, ତ୍ରୟୋଦଶେ ରାଧା କୃଷ୍ଣ ଯୁଗଳ, ଚତୁର୍ଦ୍ଦଶ ଦୁର୍ଗା ନାମ ମୋହର ଗୋ ମନ ଗୁଞ୍ଜର ଧାରେ। ଆରେ ନାଭି ପଦ୍ମ ଜାତ ହେଲେ ଚଉମାଥ, 16 ବର୍ଣ୍ଣ ଗଲା ପୁରୀ ରାସେଶ୍ୱରୀରେ, ଆମର ମୂଷା ମାର୍ଜାରେ। ଆଗୋ ପୁଣି ଯମୁନାରେ ହେଲି ବୈବର୍ତ୍ତ, ରାଧାପୁରେ ଯାଇ ହୋଇଲି ଭୂତ। ନାମ ମୋହର ଅଟଇ ଅନନ୍ତ, କେହି ନ ପାଇଲେ ମୋହରି ଅନ୍ତ। ଆରେ କୋଟି କୋଟି ଶିବ ଯୋଗ ଧ୍ୟାନ ବସି, ଆଗୋ କୋଟି କୋଟି ଶିବ ଯୋଗ ଧ୍ୟାନ ବସି। ଅନ୍ତ ନ ପାରିଲେ କରି ରାସେଶ୍ୱରୀରେ ବିଂଶତି ବର୍ଣ୍ଣ ମୋହରେ। ସଖା, ପଚର ମାଇ ଘରକୁ ହେଲା କି ନାଇଁ ବୋଲ? ହେବାରଟା ହେଲା ଯେ, ତୁମେ ଏଡ଼େ ଅଲାଜୁକିଆଟା କାଁ ଗୋ, ବିନସରମିଆଟା। ଛି, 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 ଛି। ତମକୁ ଦେଖଲେ, ତମର ଭାଷା ଶୁନିକରି ମତେ ବିଲକୁଲ, ବିଲକୁଲ ଭଲ ଖରାପ ପିଲା ନାଇଁ ସେ ଗୋ। ମୋର୍ ପିଲା ଦା ବାଗିର୍ ଛାଡ଼, ମିର୍ଚା ବାଗିର୍ ସୁତର ନା ଗୋ। ଖରାପ ପିଲା ନାଇଁ ସେ। ଏ, ମୋର୍ ପିଲା ଦା ବାଗିର୍ ଛାଡ଼ ନା ଗୋ। ହଁ। ଏ ତୋର ଦ୍ୱାରା ନାଇଁ ହୁଏ ଟୁକେଲ ପଟା। ଆରେ ଯା, ଯା ରେ ନନ୍ଦର ବେଟା, କଲିଆ ଖୁଟା। ତୋର ଦ୍ୱାରା ନାଇଁ ହୁଏ ଟୁକେଲ ପଟା। ଏ ତୋର ଦ୍ୱାରା ନାଇଁ ହୁଏ ଟୁକେଲ ପଟା। ଯା ଯା ରେ ନନ୍ଦର ବେଟା କନିଆ ଖୁଟା। ଯା ଯା ରେ ନନ୍ଦର ବେଟା କନିଆ ଖୁଟା। ଏ ହେ! ଗୋପପୁରର କୃଷ୍ଣ ପିଲା 147। ହଁ, ହଁ। ଗୋପପୁରର କୃଷ୍ଣ ପିଲା 147। ହଏ, ହଏ। ବେଲନାୟକର ରାହାଗୁରି ଗୋ କବାଟ ଦିଅ ଖୁଲି। ଆମର ମା, ଆମର ମା। ଏ ବରଗଡ଼ର ହଳଦୀ। କାଁ ହେଲା ଗୋ? ନାଇଁ କରନ ରୁଷା ଫୁଲା। ଚାଲ ଯିମା ଜଲଦି। ସତେ କାଁ? ଏ ଗାଁ ନାଁ ବରଗଡ଼। ହଁ, ହଁ। ଇଆଡ଼େ ସାଡ଼େ ନାଇଁ ହନ ରାଧାମାଇ ଗୋ। କାଁ ହେଲା ଗୋ? ପିଲା ହେଲାନ ହରବର। ଯେ ଆଗୋ ବାବୁ, ସକାଲ ପାଇଲାନ ଜନେ ଯେ ପିଲା। ସଖା। ଆଗୋ, ହେଲା, ହେଲା, ଆମର ସାମନେ ତ ହେଲା, ହେଲା। କାଁ ବୋଲୁଛ? ମା ଗୋ, ତାକରଟା ଚାଲୁ ବୋଲୁଛେ। ଚାଲୁ? ହଁ। ହଁ। ସତେ। ହେ ଗୋ। ଏସେ ଏସେ ଥି ଲାଗୁଛେ ମନ, ଚୁମ୍ମା ଦେ ରେ ଧନ। ଚୁମ୍ମା, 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 ଚୁମ୍ମା ଦେ, ଦେ ରେ ଧନ। ଇ ଗାର୍ ସାମଲ ମଲେ ଯୋଉଛେ ରଇଖିଆ। ଆଗୋ ମାମୁ, ପିଲା, ବୋଲେ ତୁମରଟା ଗାଡ଼ି ଚଲବା ବୋଲ? ହଁ। ସତେ କେ? ଏସେ ଏସେ ଥି ଲାଗୁଛେ ମନ, ଚୁମ୍ମା ଦେ ରେ ଧନ। ଦିନୁ ଦିନୁ କରି ସବୁ ଗଲା ସରି। ଦିନୁ ଦିନୁ କରି ସବୁ ଗଲା ସରି। ଆରୁ କିଛି ବାକି ନାଇଁ ନା। ଚୁମ୍ମା ଦେ ରେ ଧନ। ସେ ସେଥି ଲାଗୁଛେ ମନ। ଚୁମ୍ମା ଦେ ରେ ଧନ। ମାମୁ ଗୋ, ଦେଖ ଏକା ଜଲଦି ଛାଡ଼ବ, ଚାହା କପେ ଲାଖେନ୍ ଦେବ। ସେ ସେଥି ଲାଗୁଛେ ମନ, ଚୁମ୍ମା ଦେ ରେ ଧନ। ସେ ସେଥି ଲାଗୁଛେ ମନ, ଚୁମ୍ମା ଦେ ରେ ଧନ। ଦିନୁ ଦିନୁ କରି ସବୁ ଗଲା ସରି, ଦିନୁ ଦିନୁ କରି ସବୁ ଗଲା ସରି, ଆରୁ କିଛି ବାକି ନାଇଁ ନା। ଚୁମ୍ମା, ଚୁମ୍ମା ଦେ ରେ ଧନ। ସେ ସେଥି ଲାଗୁଛେ ମନ, ଚୁମ୍ମା ଦେ ରେ ଧନ। ସେ ସେଥି ଲାଗୁଛେ ମନ, ଚୁମ୍ମା, ଚୁମ୍ମା ଦେ ରେ ଧନ। ଆଗୋ ବାବୁ, ସକାଲ ପାଇଲା ଯତ ମୋର୍ ଘରକେ। ଆଗୋ ଏତେ କହି ରାଧା ମୌନ ରହିଲେ। ଆରେ ଶ୍ରୀକୃଷ୍ଣ କବାଟ ଭାଙ୍ଗିଣ, ହେ ରାଧିକା କୋଳେ ବସିଲେ। ଆହେ ରାଧା ମୋହନ ରାସେଶ୍ୱରୀ ଶ୍ରୀହରି। ଆହେ ରାଧା ମାଧବ ରାସେଶ୍ୱରୀ ଶ୍ରୀହରି। ଆହେ ରାଧା ମୋହନ ରାସେଶ୍ୱରୀ ଶ୍ରୀହରି। ଆହେ ରାଧା ମାଧବ ରାସେଶ୍ୱରୀ ଶ୍ରୀହରି। ତମେ ତୁନି ହେଲେ ଭକତିଟା ମୋର୍ ବା, ତମର୍ ଭାବ ଭକତି ସବୁ ଶୁଇ ହେବା, ତମର୍ ପାଦେ ଏତେ ଗୁହାରି। ଆହେ ରାଧା ମାଧବ ରାସେଶ୍ୱରୀ ଶ୍ରୀହରି। ଆହେ ରାଧା ମାଧବ ରାସେଶ୍ୱରୀ ଶ୍ରୀହରି। ତମେ ତ ମୋର୍ ଦୁଃଖ ସୁଖର ପ୍ରେମ ପସରା। ତମେ ମୋର ଦୁଃଖ ସୁଖର ପ୍ରେମ ପସରା। ତମେ ତ ମୋର୍ ଦୁଃଖ ସୁଖର ପ୍ରେମ ପସରା। ତମେ ପରେ ଦୁଃଖର ମୋର ପ୍ରେମ ଆସରା। ତମର ଯୁଗଳ ମୂର୍ତ୍ତି ଦେଖିଛେ ଆଖି, ତମର ବଂଶୀ ସ୍ୱନ ଗୋପିକାଏ ବାସି, ତମର ପଦେ ଏତେ ଗୁହାରି। ଆହେ ରାଧା ମାଧବ ରାସେଶ୍ୱରୀ ଶ୍ରୀହରି। ଆହେ ରାଧା ମାଧବ ରାସେଶ୍ୱରୀ ଶ୍ରୀହରି। बोलो सियावर रामचंद्र की।